ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆର୍ ଇଟା ଆମେ ସେ ଖୋର୍ଦ୍ଧା ଗଲା ଦିନର୍ ଭିଡ଼ିଓ ପାର୍ଟ 2, ଯେନ୍ ଛାଡ଼ବାରଟା ରହିଯାଇଥିଲା, ଏଡିଟିଂ କରବାର୍ ନେ ଟିକେ ଲେଟ୍ ହେଇଗଲା ଆର୍ ଭିଡ଼ିଓ ଛାଡ଼ି ନି ପାରୁଥାଇ, ସେଥିର୍ଲାଗି ସରି। ଆର୍ ଇଟା ହଉଛେ ପାର୍ଟ 2, ଯେନ୍ ଆମେ ଯାଇଥିନୁ ପୋଲିସ ଟ୍ରେନିଂ ସେଣ୍ଟରକେ, ସେନର୍ ଭିଡ଼ିଓ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଗକେ ଆଗକେ କାଣା ହଉଛେ ଦେଖିଥିଲ୍ ଚାଲୁନ୍। ତାପରେ ତ ଇଟା ସରିଗଲା ପ୍ରୋଗ୍ରାମ ସବୁ। ତାପରେ ଆମେ ସେ ଆମର୍ ଭାଇନେ ଭେଟ୍ ପଡ଼ବାର୍ ଲାଗି ଯିମୁ ସଭେ। ଆର୍ ଇଟା ଆମର୍ ଆସୁଛେ ସିଆଡ଼ୁ, ଇଟା ଆମର୍ ଭାଇ ଆର୍ ଇଟା ଆମର୍ ବାବୁ। ଏ ଯେନ୍ ଆସୁଛେ ଇଟା, ହେଟା ଆମର୍ ଭାଇ ଆର୍ ଇଟା ଆମର୍ ବାବୁ। ଇଟା ସେ ପ୍ୟାରେଡ୍ କରିକିରି ଆସ୍ଲା, ବାବୁ ବି ତାହାକେ ସେଲ୍ୟୁଟ୍ ମାରଲା। ଆର୍ ହେଟା ସେ ଟୁପି ପିନ୍ଧଉଛନ୍, ପିନ୍ଧା ପୁନ୍ଧି ହେବେ ଦୁଇ ବାପ। କାଏଁ ଟୁପି ବୋଲସନ୍ ଯେ ଆମେ ଆର୍ ଜାନିଛୁଁ କେଁ, ପୁଲିସ ଟୁପି ତ ବୋଲମୁ। ହେଟା ଯେନ୍ ଭିଡ଼ିଓ କରୁଛେ, ଏଟା ତାର୍ ବାପା ବଡ଼ଟା ଆର୍ ଇଟା ସାନଟା। ଆମେ ଇଟା ମୋର୍ ଭାଇର୍ ସାଙ୍ଗେ ଭେଟ୍ ପଡ଼ି ସାରଲୁଁ, ଫିର୍ ଫିଲ୍ଡ ଭିତରକେ ଯାଉଁ ବଏଲା ବେଲେ ଯାଉଛୁଁ। ଇଟା ଦେଖୁନ୍, ସମସ୍ତେ ତ ଫଟୋ ମାନେ ହଉଛନ୍ ଯିଏ ଯାର୍ ସାଙ୍ଗେ ସାଙ୍ଗେ। ଆର୍ ଲାଷ୍ଟ ବେଲେ କିଏ କାର୍ ନାଁ ଭେଟ୍ ପଡ଼ବେ କେଁ ହେଲେ, ହେଥିର୍ ଲାଗି ଫଟୋ ଫୁଟା ହଉଛନ୍, ମଜା ମସ୍ତି କରୁଛନ୍। ଆର୍ ଆମର୍ ବାବୁ ଫିର୍ ହେଟା ତାର୍ ଚାଚା ସାଙ୍ଗେ ଫଟୋ ହଉଛେ, ତାର୍ ସାଙ୍ଗମାନକର୍ ସାଙ୍ଗେ। ମୁଇଁ ବି ସେ ବେଲକେ ଫଟୋ ଗୁଟେ ଗୁଟେ ଉଠେଇ ଦେଇଛେଁ ସବକର୍ଟା। ଆଉ ଭିଡ଼ିଓ କେନେ ସୋର୍ ହେସି ଯେ କରି ହେବା ହେଲେ, ଫଟୋ ଏକା ଉଠେଇଛେଁ ନ। ଇନେ ଆକ୍ଚୁଆଲି ମ୍ୟୁଜିକ୍ ବାଜୁଥିଲା କିନି, କପିରାଇଟ୍ କ୍ଲେମ୍ ପକାସି, ହେଥିର୍ଲାଗି ମୁଇଁ ମ୍ୟୁଜିକ୍‌କେ ଅଫ୍ କରିକିରି ଭଏସ୍ ଓଭର୍ ଦଉଛେଁ, ନି ହେଲେ ଜରୁରୀ ନି ଥାଇ ଇ ଜାଗାରେ ଭଏସ୍ ଓଭର୍ ଦେଲାଟା। ଏଇଟା ସବୁଆଡ଼େ ଟିକେ ଟିକେ ଦେଖେଇ ଦଉଛେଁ, ଆପଣମାନକର୍ ସାଙ୍ଗେ ସେୟାର୍ ହେବା ଆଉ ମେମୋରିଟେ ରହେବା ବୋଲିକରି ଖାଲି। ଏଇଟା ଫିର୍ ଫଟୋ ହେବାରଟା ଏଇଟା ଆରମ୍ଭ ହେଇଗଲାନ। ଆର୍ ଟିକେ ଲେଟ୍ ହେଇଗଲା ଭିଡ଼ିଓ ଛାଡ଼ବାର୍ ଲାଗି। ଆକ୍ଚୁଆଲି ଭିଡ଼ିଓଟା କାଲି ଯିବାର କଥା। ବାବୁ। ବାବୁ। ହଁ, ରେଡି। ବାବୁ। ହଁ, ହେଲା। ହିଆଡ଼େ ଫିର୍ ଷ୍ଟେଜ୍ ପାଖ୍‌କେ ଯଉଁ, ଫଟୋ ହେମା ବଏଲୁ। ଫିର୍ ହିଆଡ଼େ ଗଲୁ, ତାର୍ ସାଙ୍ଗମାନକର୍ ସାଙ୍ଗେ ଭେଟ୍ ପଡ଼ଲୁ। ଇଆଡ଼େ ଭେଟ୍ ପଡ଼ବ କି ଭିଡ଼ିଓ କରବ, ହେଥିର୍ ଲାଗି ମୁଇଁ ସବୁ ଭିଡ଼ିଓ ନି କରିନୁ, ଟିକେ ଟିକେ ରହିଯାଇଛେ। ଯେତ୍‌କି ବି କରିଛେଁ, ସେଟା ତ ସବୁ ସେୟାର୍ କରୁଛେଁ। ଆରୁ ଆଜିରର୍ ଦିନଟା ବହୁତ ଇମ୍ପୋର୍ଟାଣ୍ଟ ଥିଲା ସବୁ ଭାଇ ଭଉଣୀମାନକର୍ ଲାଗି। ଆଉ ସମସ୍ତେ ଯିଏ ଯାର୍ ସାଙ୍ଗେ, ସାଙ୍ଗମାନକର୍ ସାଙ୍ଗେ ଏଇଟା ଫଟୋ ମାନେ ଉଠଉଥିଲେ। ଆମେ ବି ଆମର୍ ପରିବାର ସବୁ ଭାଇର୍ ସାଙ୍ଗେ ଫଟୋ ଉଠାଲୁ, ଆମେ ଯାହା ଯାଇଥିଲୁ ସମସ୍ତେ। ଆରୁ ଇଟା ସେ ଜାଗା, ଇ ସାଇଡ଼୍‌ରୁ ମୁଇଁ ଭିଡ଼ିଓଟା ନେଇ ସେୟାର୍ କରିଥାଇ ଆପଣମାନକର୍ ସାଙ୍ଗେ। ଏଇଟା ଭାଇକେ ଫିର୍ ଏକ୍ସଟ୍ରା ତାର୍ ଫଟୋ ଉଠାଲି, ଏନ୍ତା ଫଟୋ ତ ଚାଲିଥିବା ନ। ଏଇଟା ଆମର୍ ଯେନ୍ ଗାଡ଼ି ନେଇଥିଲୁ ଡ୍ରାଇଭର ଭାଇ, ସେ ବି ନିଜର୍ ଆଏନ। ଆଉ ଏଇଟା ମୋର୍ ସାଙ୍ଗେ ଫଟୋ ଉଠାଲା। ତାପରେ ଯେଇଟା ମତେ ସେ ଟୁପି ତାର୍ ପିନ୍ଧେଇ ଦଉଥିଲା ବେଲେ ବି ଫଟୋ ଉଠେଇ ଦେଇଛନ୍। ଆରୁ ଆଜିରର୍ ଦିନଟା ହଉଛେ ବହୁତ ଇମ୍ପୋର୍ଟାଣ୍ଟ ଦିନ, ବହୁତ ଭଲ୍ ଲାଗଲା, ବହୁତ ଖୁସି ଲାଗଲା ବି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଇଟା ଦୁଇ ଭାଇ ଫଟୋ, ଇଟା ଦୁଇ ଭାଇ ଫିର୍ ହେଲେ ଫଟୋ। ଆରୁ କାଣା କାଣା କହୁଥିମି, ହେନ୍ତା ବୋଲୁଥିସି ମୁଇଁ। ଆରୁ ଆପଣମାନେ ଜାନବେ ବୋଲି ଫିର୍ ଭଏସ୍ ଓଭର୍ ଦେଇଦେବାକେ ପଡୁଛେ। ଇଟା ବଡ଼ ଭାଇର ତାର୍ ପରିବାର ଆର୍ ଭାଇ ସାନ ଭାଇ କରି। ଇନେ ଇଟା ଟିଫିନ୍ ବି ଦେଲେ, ଫ୍ରୁଟି ବି ଦେଲେ ପିଇବାର୍ ଲାଗି। ଆରୁ ତ ଫ୍ରୁଟି ଇଟା ପିଉଛେଁ ମୁଇଁ, ଆମର୍ ଛୁଆମାନେ ବି ପିଉଛନ୍। ଆକ୍ଚୁଆଲି ମ୍ୟୁଜିକ୍ ବାଜୁଥିଲା ବୋଲିକରି ବି ଭଏସ୍ ଓଭର୍ ସବୁ ଜାଗାରେ ଟିକେ ଟିକେ ଦେଇଛେଁ। ଇଟା ଫିର୍ ପଲେଇ ଆସ୍ଲୁ ନ ଫିଲ୍ଡ ନୁ ଆମେ ସେ ହଷ୍ଟେଲ୍‌କେ, ମୋର୍ ଭାଇମାନେ ଯେନ୍ ହଷ୍ଟେଲ୍‌ରେ ରହୁଥିଲେ ବେଲେ ତାର୍ ସାମ୍ନାରେ ଆମେ ଟିକେ ଇଟା ଫଟୋ ବି ହେଲୁ ଆର୍ ଭିଡ଼ିଓ ବି କରେ କଲି। ସେ ଭାଇ ଜଣେକେ ଯେ ଟେଢ଼ା ମେଢ଼ା ଟିକେ କରିଦେଇଛନ୍ ଭିଡ଼ିଓକେ। ହେନ୍ତା ଏକା ହେସି ନୂଆ ଲୋକମାନେ ଭିଡ଼ିଓ କଲେ, ଉପରୁ ଟିକେ ଦେଖେଇ ଦିଅ ତଲ୍ ତକ୍ ଇ ଏକାଡେମୀର ଭିଡ଼ିଓ। ଆର୍ ଆମର୍ ଛୁଆ ବାବୁ ତ ନି କହନ, ତାର୍ ଚାଚାକେ ଦେଖିକରି ଖାଲି ହସୁଥାଏ ନ, ହସୁଥାଏ ନ। ଲଗା ପିଲେ ଆମର୍ ଡାହିମାଲ୍ ନୁ ତ 10 ବଜେ ନୁ ବାହାରିଲୁ। ଏମାନେ ତ ରାତିର୍ 4 ବଜେ ନୁ ବାହାରିଛନ୍, ଅଙ୍କିତ୍ ତାର୍ ମାଇ ମାନେ ଏଇଟା। ରାତିର୍ 4 ବଜେ ନୁ ବାହାରିଛନ୍। ମୁଇଁ ତ 10 ବଜେ ନୁ ଡାହିମାଲ୍ ନୁ ବାହାରିଲି। ଇନେ ଅମରିଲୁ 4 ବଜେ କେ, 4 ନୁ ଫିର୍ 4 କେଁ? 4 କେଁ ହେନି କେ? 4 ବଜେ ପହଞ୍ଚିଲୁ ଇନେ। ଫିର୍ ହେନେ ଟିକେ ଦେଖା ଦୁଖି କଲୁ, ପ୍ୟାରେଡ୍ ଏଛେନ୍ କ୍ୱାର୍ଟରକେ ଆଇଛୁଁ। ଏମାନଙ୍କର ହଷ୍ଟେଲ୍ ଯେନ୍ ରହୁଥିଲେ କ୍ୱାର୍ଟରକେ। ଏଟା ଟିଫିନ୍ ପତର୍ ଯେ ଦେଇଛନ୍, ଥଣ୍ଡା ବି ଦେଇଥିଲେ। କାଣା ଟିଫିନ୍ ଅଛି ଦେଖା ତ ରେ, କାଣା ଟିଫିନ୍ ଅଛି ଯେ ଦେଖିବା। ଖାଇବାକେ ଆର୍ କେନ ମନ୍ ଲାଗୁଛେ ରେ ବୁଆ, ଏତେ ଗରମ ଫରମ ଥି। ଏଇଟା କାଣା କାଣା ଦେଇଛନ୍ ଗା? ସିଙ୍ଗଡ଼ା ଗୁଟେ, ଆଲୁଚପ୍ ଗୁଟେ, ବିରି ବରା ଗୁଟେ ଆର୍ ମିଠା ଗୁଟେ। ମିଠା ଟିକେ ଖାଇ ଦେଖମି କେନ୍ତା ଲାଗୁଛି ଯେ। ଏଇନ ବନାଲାଟା। ବିଲ୍ଡିଂର ବାଲକୋନି ଠାନେ ଟିକେ ମୁଇଁ ଠିଆ ହେଇଛେଁ, ଆର୍ ଚାରିଆଡ଼େ ବିଲ୍ଡିଂ ଅଛେ। ଇହାସିନ୍ ଫିର୍ ଯିବାର ଅଛେ ପୁରୀ। ବେଲେ କାଲକେ ଦର୍ଶନ ଲାଗି, କାଲିଆ ଦର୍ଶନ ଲାଗି ଯିମା ପୁରୀ ନନ୍ଦନକାନନ। ଏନେ ନି ରହୁନ ଆରୁ, ଏନେ କାଣା କି ରହେମା ବୋଲଛେ ମୋର୍ ସେ ଭାଇ ବଡ଼ଟା। ସିଧା ତ ପଲାମା ପୁରୀ ବୋଲଛେ, ସେନେ ଲଜ୍ ନେଇକରି ରହେମା ବୋଲଛେ। କିଛି ଜିନିଷ ପତର ବରାବରି ପ୍ୟାକିଂ ବଲା। ଶୋଇ ପଡ଼ିଛି କେଁ ବୁଢ଼ା? ଆମେ ଫିର୍ ଇଟା ଖାଇ ଆସିଛୁଁ ସେନୁ ପୋଲିସ ଏଇଟା ଟ୍ରେନିଂ ସେଣ୍ଟର ନୁ। ଆର୍ ଏଇଟା ଖୋର୍ଦ୍ଧା ଠାନେ ଆମର୍ ଗାଡ଼ି ରଖିଦେନୁ ଆର୍ ଯାଉଛୁଁ ଏଇଟା ଖାଇବା। କେନେ ସେ ହୋଟେଲ ଫୋଟେଲ ଅଛେ କି ନି ଯେ କିଏ ଜାନେ। ନୂଆ ଜାଗା ମାନକୁ ଏନ୍ତା ହେବାକେ ପଡ଼୍ସି। ଇ ବାଟୁ ଯାଇଥିଲୁ ଆଗକେ ଟିକେ ଭଲ୍ ହୋଟେଲ ଥିବା କେଁ ବୋଲିକରି, ଫିର୍ ନି ଦେଖଲୁ ବୋଇଲେ ଫିର୍ ଫିରୁଛୁଁ ସେନିକେ। ହୋଟେଲ ସନ୍ଧ୍ୟାକେ ପଲେଇ ଆଇଛୁଁ ଖାଇବାର୍ ଲାଗି। ଭାତ ଖାଇମୁ ବୋଲି ହୋଟେଲକେ ଆଇନୁ ଯେ ଭାତ ନାଇଁ ନ ରେ ପିଲେ। ରୁଟି ଆର୍ ନାନ୍ ଅଛେ, ଜାଣା ଖାଇବ ତାଣା ହେବା। ଏଇନୁ ପାଖେ ଆଖେ ବି ହୋଟେଲ ନାଇନ, ହେଟା ତ ଏଇ ରାସ୍ତା ବାଟୁ ଯାଇଥିଲୁ ଆଗକେ ହୋଟେଲ ଅଛେ କେଁ ବୋଲି। ସେନେ ଦେଖନୁ ଯେ ସେନେ ତ ନାଇନ, ଫିର୍ ସେ ଯେନ୍ ହୋଟେଲକେ ଦେଖିଥିଲୁ ସେନ୍କେ ଫିର୍ ଫିରନୁ, ଏଟା ବସିଛୁଁ। ଏଟା ଖାଇମୁ ନ। ରୁଟି ହଉ କି ନାନ୍ ହଉ, ଜାଣା ହେଲେ ପଲାମୁ, କାଁ କର୍ମା। ଆସ, ହେନ ଥିମା, ବାହାରେ ଥିମା, ଆସ। ଏଇଟା ଖାଇ ଆସିଥିଲୁ, ଖାଇ ସାରିଲେ ଆର୍ ଏଇଟା ଫିର୍, ଏଇ, କଣ ହେଲା ରେ? ଏଇଟା ଫିର୍ ଆର୍ ମାନେ ଥଣ୍ଡା ଏଇଟା ଘିନି ଗଲେ, ପିଇଲେ ଯେ ଛାଡ଼ଲି ଫିର୍। କାଣା କରବ, ମରିଯିବ ଏମାନଙ୍କୁ ଥଣ୍ଡା ଚୋକେ। ଫିର୍ ଆମେ ପଲେଇ ଆଇଲୁନ ସେ ଟ୍ରେନିଂ ବାଲା ହଷ୍ଟେଲ ନିକେ। ସାମାନ ପତର ଧରିକରି ଫିର୍ ଯିମା ଘରକେ, ଘରକେ ନାଇଁ, ପୁରୀ। ଖାଇବୁ କେଁ? କଣ ଖାଇବୁ? ଚନା ଝୋଲା ରୁଟି ବଢ଼ିଆଟା ଦେଇଛି ବୋ। ସାମାନ ପତର ଧରିକରି ଚାଲ। ବୁଢ଼ାକେ ଟୁପି ଟିକେ ପିନ୍ଧେଇ ଦିଅ। ଦେଖୁ ରେ। ଦେଖୁଛେ ନା। ଆଦି। ଚାଲଲୁ ଆମେ, ଚାଲଲୁ ଏଇଟା ତଲକେ। 3 ନମ୍ବର। ଏମାନେ ଥିଲେ 2 ନମ୍ବର ଫ୍ଲୋରରେ। ଇଟା ଫେର୍ ତ ଆମେ ବାହାରିଲୁନ ଆରୁ ଇଟା ଯଉଛୁଁ, ଫେର୍ ପୁରୀ ଯିମା ବୋଲୁଥିଲେ, ଫିର୍ ବୋଇଲେ ଭୁବନେଶ୍ୱର ନେ ରହେମା, ଭୁବନେଶ୍ୱର ଥି ଛୁଆମାନଙ୍କୁ ନନ୍ଦନକାନନ ଟିକେ ବୁଲାମା, ଆର୍ ଫିର୍ ପୁରୀ ଦର୍ଶନର ଲାଗି ଯିମା ବୋଇଲେ, ବୋଇଲେ ଫିର୍ ଇଟା ଯଉଛୁଁ ଭୁବନେଶ୍ୱର। ମୁଇଁ ଶୁଇ ପଡ଼ିଥିଲି ଟିକେ ଝକ୍ କରି, ଇଟା ଭୁବନେଶ୍ୱର ନେ ପହଞ୍ଚିଲୁ ଆର୍ ଲାଇଟ୍ ମାନଙ୍କୁ। ଆରେ ଏଇଟା ତ ଭୁବନେଶ୍ୱର ଏନ୍ତା ଲାଗୁଛେ ବୋ ବୋଇଲି, ଆର୍ ଭିଡ଼ିଓ ଟିକେ କଲି ଯେନ୍ତା ହୁଏ, ଆମେ ଇଟା ଭୁବନେଶ୍ୱର ତକ୍ ଆସିଗଲାନ ବୋଇଲେ। ଯେନ୍ତା ଏଇଟା ଟିକେ କରୁଛେଁ। ଆର୍ ଆମର୍ ଛୁଆମାନେ ତ ସବୁ ଶୁଇ ପଡ଼ିଥିଲେ, ନାଇଁ ହେଲେ ତ ଆମର୍ ଛୁଆ ବାବୁ ଏଇ ଲାଇଟିଂ ଫାଇଟିଂ ମାନଙ୍କୁ ଦେଖିକରି ଯେତ୍କି ଉସତ୍ ହେଇଥିତା ଯେ ନି କହନ। ଆର୍ ସବୁ ଛୁଆମାନେ ନ ହେନ୍ତା ଉସତ୍ ହେସନ୍। ଆର୍ ମୁଇଁ କହୁଥିଲି ଆମେ ଷ୍ଟ୍ରାଇକ୍ ବେଲେ ହେଟା ହେନେ ରହୁଥିଲୁ ବୋଲି ଦେଖେଇ ଦଉଥିଲି। ଛୁଆଟା ବି ଜିଦି ଥିଲେ ଲାଇଟ୍ ମାନକୁ ଦେଖିକିରି କେନ୍ତା ହେଇଥିତା ଖାଲି। ତ କେତେ ଉସତ ହେଇଥିତା ରେ। ଆମେ ଏଇଟା ପହଞ୍ଚି ଗଲୁନ ଲଜ୍। ଆମର ଯାଇଛନ୍ ଦୁଇ ଜଣ ଦେଖି ଭିତରକେ। ଆମେ ଏଇଟା ପଲେଇ ଆଇଲୁନ ଲଜ୍‌କେ, ଆର୍ ଟାଇମ୍ ପୁରା 12 ବାଜିଗଲା, 12 ଭଳିଆ ଲାଗୁଛେ, ଦେଖସି। ଆର୍ ଏଇଟା ମୁହଁ କାନ୍ ଗୋଡ଼ ହାତ ଧୋଇ କରି ପୁରା ଫ୍ରେଶରେ ଗାଧ୍ ଏନ୍ତା ଲାଗୁଛେ, କାଣା କି ଗାଧ୍ ଭଳିଆ ଅଛେ। ଆରୁ ଆଶା କରୁଛେଁ ଆଜି ବ୍ଲଗ୍ ଭିଡ଼ିଓଟା ଭଲ୍ ଲାଗ୍ବା। ଆରୁ ଫିର୍ ଏଇଟା ଟିଭି ଟୁଭା ସବୁ ଜିନିଷ୍ କିଏ ଲଗଉଛି କି କାଁ କରୁଛେ ଅଯଥାରେ ଖାଲି। ଏଇଟା ଆମର ଶୁଇ ଦେଲେନ ସବୁ ଚେଚି ବେରେ ମାନେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ, ଫିର୍ ଗୋଟେ କାଲକେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। କାଲକେ ବହୁତ୍ ଜାଗା ଯିବାର ଅଛି। ଆରୁ ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆଗୁଡ଼ା। ଭଲ୍ ହେଇକରି ଥିମା ବେଲେ କାଲି ସକାଲୁ ଫିର୍ ଭେଟ୍ ପଡ଼ମା ଗୋଟେ ନୂଆ ବ୍ଲଗ୍ ନେଇକରି।